ଗୁଟେ କନିଆ ଗୁର୍ଦୁ ବର୍, ସ୍ୱାମୀଙ୍କର ସାଙ୍ଗେ ନିଜର ଦିଅରମାନଙ୍କୁ ବି ପତି ଭାବେ ଗ୍ରହଣ କରସି ଗୁଟେ ଭୁଆସେନ୍। ଇନେ ଗୁଟେ କନିଆକେ ଗୁଟେ ବର୍ ନେଇସେ, ଗୁଟେ ଟୁକେଲକେ ଘରର ବଡ଼ ଭାଇ ବିହା ହେଲା ଉତରୁ ସବୁ ଭାଇର କନିଆ ହେଇଯାଏସି। କଥାଟା ବଡ଼ା ଅଡୁଆ ଲାଗୁଛେ ନାଇଁ କେଁ? କଥା ଖୁବ୍ ଅଜବ ଲାଗୁଥିଲେ ବି ସତ୍ ଆଏ। ହିମାଚଲ ପ୍ରଦେଶର ସିରମୋର ବୋଲି ଗୁଟେ ଜିଲ୍ଲାନେ ଦେଖବାର୍କେ ମିଲସି ଏନ୍ତା ଗୁଟେ ଅଜବ ପରମ୍ପରା। ଗଖା ଗଖା ପାହାଡ଼ ପର୍ବତ ଘେରାଥି ରହିଥିବାର ଇ ଅଞ୍ଚଲ ଏନ୍ତା ଗୁଟେ ଅଜବ ପରମ୍ପରା ଲାଗି ଆଏଜ୍ ସାରା ବିଶ୍ୱନେ ପରିଚିତ ହେଇଛେ। ଇ ଅଞ୍ଚଲଥି ରହୁଥିବାର ଲୁକେ ଘର୍ ଦୁଆର ଜମିବାଡ଼ିକେ ଏତ୍କି ଭଲ୍ ପାଏସନ୍ ଯେ, ଏତ୍କି ଲୋଭ୍ କରସନ୍ ଯେ, ଇତାର୍ ଭାଗ୍ ବଟା ହଉ ବୋଲି କିହେ କେଭେ ନାଇଁ ଚାହନ୍। ଇଥିର୍ ଲାଗି ଘରକେ ବିହା ହେଇକରି ଆସୁଥିବାର ଗୁଟେ ଭୁଆସେନ୍ ନିଜକେ ବାଣ୍ଟି ଦେସି ବର୍ ସାଙ୍ଗେ ଦିଅରମାନଙ୍କର୍ ନେ ବି। ଇ ଅଞ୍ଚଲର ଏନ୍ତା ପ୍ରଥାକେ ସେନେ ଯୋଡ଼ିଦାର ପ୍ରଥା ବୋଲି କହେସନ୍। ମହାଭାରତଥି ଏନ୍ତା ଗୁଟେ ପ୍ରଥା ଦେଖବାର୍କେ ମିଲିଥିଲା। ଦ୍ରୌପଦୀଙ୍କୁ କୁନ୍ତୀଙ୍କର ପାଞ୍ଚଟା ପୁଅ ଯୁଧିଷ୍ଠିର, ଭୀମ, ଅର୍ଜୁନ, ନକୁଳ ଆର୍ ସହଦେବ, ପଞ୍ଚୁ ପାଣ୍ଡବ ବିହା ହେଇଥିଲେ ଆର୍ ଦ୍ରୌପଦୀ ବି ସମ୍ଭାଲିଥିଲେ ପାଞ୍ଚଟା ସ୍ୱାମୀଙ୍କୁ। ଆଏଜ୍ ବି ହେନ୍ତା ପ୍ରଥାଟେ ଆମର୍ ଦେଶର ଗୁଟେ ଠାନେ ରହିଛେ, ବଡ଼ା ଆବାକାବା ଲାଗ୍ସି। ହିମାଚଳ ପ୍ରଦେଶର ସିରମୋର ଜିଲ୍ଲାଥି ରହୁଥିବାର ହାଟି ସମୁଦାୟ ଭିତରେ ଏଭେ ବି ଦେଖବାର୍କେ ମିଲୁଛେ ଇ ପରମ୍ପରା। କଥାଟା ଏନ୍ତା ନାଇଁସେ ଯେ ଘରର୍ ଗୁଟେ ଭୁଆସେନ୍କେ ଇ ପରମ୍ପରା ବନେ ଲାଗ୍ସି, ତାହାକେ ବି ଡର୍ ଲାଗ୍ସି, କଷ୍ଟ ବି ହେସି। ମାତ୍ରକ ଘର୍ ଦୁଆର୍ ଜମିବାଡ଼ି ଭାଗବଣ୍ଟା ନାଇଁ ହଉ ବୋଲି ସବୁକେ ସହି ଯାଏସି ଗୁଟେ ଭୁଆସେନ୍। ଏନ୍ତା କି ଝନେ ଭୁଆସେନ୍ ବିହା ହେଇକିରି ଖଟି ଆସ୍ଲେ ତାହାକେ ଗୁର୍ଦୁ ପ୍ରକାରର ଡର୍ ଲାଗୁଥିସି, ଭୟ ଲାଗୁଥିସି, କାଣା ହେବା, କାଣା ନାଇଁ, କେନ୍ ଭାଇ କେନ୍ତା ଥିବା, ଏନ୍ତା କଥାକେ ନେଇକିରି ଗୁର୍ଦୁଟେ ଚିନ୍ତା ଗୁଟେ ଭୁଆସେନର୍ ମୁଡ଼େ ଥିସି। ମାତର୍କ ବିହା ହେଇକିରି ଆଏଲା ଉତରୁ, ଖଟି ଆଏଲା ଉତରୁ, ଦିନୁ ଦିନକେ ଧୀରେ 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 ସବୁ ଯାକର୍ ତାର୍ ଦିହି ସୁହା ହେଇଯାଏସି। ବିହା ହେଇକିରି ଘରକେ ଖଟି ଆଏଲା ଉତରୁ ଗୁଟେ ଭୁଆସେନ୍କେ ଶାଶ୍ ଘରର୍ ଲୋକ୍ ବି ସବୁ ଭାଇମାନକର୍ ସାଙ୍ଗେ ସମାନ ବ୍ୟବହାର କରବାର୍ ଲାଗି, ମେଶବାର୍ ଲାଗି କହେସନ୍। ଘରକେ ଗୁଟାମୁଟା କରି ରଖବାର୍ ଲାଗି ଭୁଆସେନ୍କେ ବୁଝାସନ୍। ଯଦି ବି ପହେଲ୍ ପହେଲ୍ ଖୁବ୍ ଅଡୁଆ ଲାଗ୍ସି, ଖୁବ୍ ଡରଡରନିଆ ଲାଗ୍ସି, ତଥାପି ବି ଧୀରେ ଧୀରେ କଲେ କଲେ କରି ଭୁଆସେନ୍ ବି ବୁଝି ଯାଏସି। ସ୍ୱାମୀଙ୍କର୍ ସାଙ୍ଗେ ସବୁ ଦିଅରମାନଙ୍କୁ ସାଁଟି ନେସି, ସମକର୍ ସାଙ୍ଗେ ଭାବ୍ ଦିଆ ନିଆ ହେସି, ସଂସାର କରସି।